ସାର୍, ନମସ୍କାର। ହଁ ମ୍ୟାଡ଼ାମ୍, ନମସ୍କାର। କାଣା ବୁଝି ଯାଇଥିଲେ ମ୍ୟାଡ଼ାମ୍? ହଁ ସାର୍, ମିଟ୍ +2 ଆର୍ଟ୍ସ ଯେନ୍ କଲେଜ ଅଛେ, ସେଟା ଗଭର୍ନମେଣ୍ଟ ପରମିସନ୍ ପାଇଛେ ତ? ହଁ ମ୍ୟାଡ଼ାମ୍, ପୁରାପୁରି CHSE ପରମିଟେଡ୍ ଏ। ଯେତେବେଲେ ପହେଲା ବର୍ଷ ଆମେ ଓପନିଂ କଲୁଁ, ସେତେବେଲେ ହିଁ ପରମିସନ୍ ନେଇକରି ଓପନିଂ କରିଥିଲୁଁ। ଆମର୍ ୟୁଡାଇସ୍ ପ୍ଲସ୍ କୋଡ଼୍ ବି ଆସିଛେ, ସେମ୍ସ କୋଡ଼୍ ବି ଆସିଛେ। ଆପଣ ଯାଇକରି ସେମ୍ସ ୱେବସାଇଟ୍ରେ ଚେକ୍ କରିପାରବେ, Majhi Institute of Information Technology Higher Secondary School Bargarh ନାଁରେ ବେଲେ ଆପଣ ଦେଖି ବି ପାରବେ, କଲେଜର ସବୁ ଡିଟେଲ୍ସ ସେଠି ଅଛେ। ପ୍ଲସ୍ ସବୁଠାରୁ ଇମ୍ପୋର୍ଟାଣ୍ଟ ଜିନିଷ୍ ହଉଛେ, ଗୁଟେ କଲେଜର ଛୁଆମାନେ ପରୀକ୍ଷା ଦେବା ଲାଗି ଏଲିଜିବୁଲ୍ ଯେନ୍ ହେସନ୍, ସେଟା ହଉଛେ କାଉନସିଲ୍ ତାହାକୁ ଗୁଟେ କଲେଜ କୋଡ଼୍ ଦେସି। ଆମର କଲେଜ କୋଡ଼୍ ବି ଆସି ସାରିଲାନ, ପିଲାମାନେ ପରୀକ୍ଷା ଦଉଛନ୍। ଆପଣଙ୍କର କଲେଜରେ କେତେ ପରସେଣ୍ଟ ତକ୍ ଏଲାଉ କରୁଛନ୍? ମୋର୍ ବହେନ୍କେ ସିଟ୍ ମିଲବା ତ? ଆମର ଇନୁ ଅଲ୍ ପରସେଣ୍ଟେଜ୍ ଏଲାଉ ଅଛେ। ଆମର ସିଟ୍ ଇଥର ଇନକ୍ରିଜ୍ ହେଇକରି 192 ସିଟ୍ ହେଇଛେ, 192 ସିଟ୍ ଅଛେ। କଲେଜର ଫିସ୍ କେନ୍ତା କେନ୍ତା ଅଛେ ସାର୍? ଆମର କଲେଜ ଫିସ୍ଟା ଆକ୍ଚୁଆଲି 19,000 ଅଛେ, ଆଉ ସେଥିରେ ଆମର କଲେଜ ଫିସ୍ ବର୍ଷକରଟା ରହେଲା, ପ୍ଲସ୍ ତାର୍ ସାଙ୍ଗେ ସାଙ୍ଗେ ବର୍ଷକର କୋଚିଂ ଫିସ୍ ବି ରହୁଛେ। ତ କୋଚିଂ ଫିସ୍ ଆପଣ ଚିନ୍ତା କରୁନ୍, ଯଦି ଆମେ ନର୍ମାଲି ବି ଆମେ ଦେଖମା କାହାନୁ ବେଲେ 600 ଟଙ୍କା ଯଦି ଆମେ ମାସକ କାହାକେ ଯଦି କୋଚିଂ ଦଉଛେ, ହେତେ ତ ନାଇଁ ମିଲେ, ଫିର୍ ବି ଯଦି 600 ଟଙ୍କା ଦେଖମା ବେଲେ 12 ମାସକେ 7200 ଟଙ୍କା, ମାନେ 7000 ଟଙ୍କା ପଡ଼ଲାନ। ଫିର୍ ଆପଣଙ୍କର କମ୍ପ୍ୟୁଟର ଫିସ୍ ବର୍ଷକର ଆମେ ପ୍ରାକ୍ଟିସ୍ ଲାଗି ଫ୍ରି ଦଉଛୁଁ, ସେଟା ବି ଆପଣ ଧରି ନେବେ 5000 ଟଙ୍କା ବେଲେ 7 5 12,000 ଟଙ୍କା ସେନୁ କାଟି ନଉନ୍ ଆପଣ। ତ 19ନୁ 12,000 କଟିଗଲା, ରହେଲା 7000 ଟଙ୍କା। ତାର୍ ସାଙ୍ଗେ ସାଙ୍ଗେ ଆମେ ପିଲାର କଲେଜ ଡ୍ରେସ୍ ଦେମୁ, ତାପରେ ସ୍ପୋର୍ଟସ୍ ଜର୍ସି ଦେମୁ, ଯେନ୍ଟା ଖେଲବାର୍ ଲାଗି ସେମାନେ ୟୁଜ୍ କରାଯାଏସି। ତାରପରେ ବରଷ ଯାକର ସେମାନେ ଯେନ୍ ପାଠ ପଢ଼ବେ, ସେ ବହି ବି ଆପଣଙ୍କୁ ଘିନା ନାଇଁ ଲାଗେ, ସେ ବହି ବି ଆମେ ଦେମୁ। ତାରପରେ ID card, bag, belt, ଇ ସବୁ ବି ଆମର୍ ଆଡ଼ୁ ଦିଆହେବା। ତାପରେ ଆମର୍ ଯେନ୍ ଗଣେଶ ପୂଜା, ସରସ୍ୱତୀ ପୂଜା, ଆନୁଆଲ୍ ଫଙ୍କସନ୍, ଇ ସବୁଥିର୍ ଲାଗି କିଛି ଏକ୍ସଟ୍ରା ଫିସ୍ ନାଇଁ ଲାଗେ। ପିକନିକ୍ ଯେନ୍ ଯିବେ ପିଲା, ଇଭେନ୍ ପିକନିକ୍ ଯେତେ ଦୂର୍ ଗଲେ ବି, ପିକନିକ୍ ଲାଗି ବି ଆମେ କୌଣସି ଚାନ୍ଦା ତାଙ୍କୁ କେନ୍ସି ଫିସ୍ ନାଇଁ ମାଗବା। ତ ଯଦି ଆପଣ ସବୁ ହିସାବ କରବେ ବେଲେ ଆପଣ କଲେଜକେ ଇ ବାବଦକେ ଖାଲି 2000 ଟଙ୍କା ନ ଦଉଛନ୍। ହଷ୍ଟେଲ ବ୍ୟବସ୍ଥା କେନ୍ତା କେନ୍ତା ଅଛେ? ହଷ୍ଟେଲ ବ୍ୟବସ୍ଥା ଅଛେ, ଗାର୍ଲସ ଆଉ ବଏଜ୍ ସେପାରେଟ୍ ହଷ୍ଟେଲ ଅଛେ। ଆଉ ସେଥିରେ ଆପଣ ଯଦି ଫିସ୍ ଦେଖିବେ ବେଲେ ମାସକ ଯଦି ମାସ ମାସ କରିଦେବେ, ପ୍ରତି ମାସ ବେଲେ 1200 ଟଙ୍କା ଲେଖା ପଡ଼ବା। ଆଉ ଯଦି ବର୍ଷକଟା ଥରେ ଦେଇଦେବେ ବେଲେ 12,000 ଟଙ୍କା ପଡ଼ବା। ତାର୍ ବାହାରେ ଯଦି ଯେନ୍ ମିଲ୍ ଅଛେ, ମିଲ୍ କଥା କହେବେ, ଫୁଡ଼ିଂ କଥା, ବେଲେ ସେଟା ପ୍ରତି ମିଲ୍ 35 ଟଙ୍କା ଲେଖା ପଡ଼୍ସି। ସେଟା ବି ଏତେ ସଫିସିଏଣ୍ଟ ଦେସି ଯେ ଆମେ ଦେଖୁଥିଲୁ ପ୍ରାୟ ଛୁଆ ଦୁଇ ଲୋକ୍ ଗୁଟେ ମିଲ୍କେ ଖାଉଛନ୍। କେତେଟା କଲେଜରେ ତ ରହବାରଟା ଫ୍ରି ନଉଛନ୍, ଆପଣ ତ 12,000 କହୁଛନ୍, ଟିକେ ବେଶୀ ନାଇଁ ହଉଛେ ସାର୍? ହଁ ମ୍ୟାଡ଼ାମ୍, ଆମେ ବି ସୁର୍ ପାଇଛୁଁ ଯେ କିଛି ଜାଗାରେ ଲଜିଂଟା ଫ୍ରି କରାହଉଛେ, ବାକି ତାକର୍ ଫୁଡ଼ିଂ କଷ୍ଟଟା ଆପଣ ଦେଖୁନ୍, ଫୁଡ଼ିଂ କଷ୍ଟ ସେମାନେ ପର୍ ଡେ 150 ଟଙ୍କା ନଉଛନ୍। 365 ଦିନର୍ ଯାକର୍ ଫୁଡ଼ିଂ କଷ୍ଟ ଯଦି ଆପଣ ହିସାବ କରବେ ବେଲେ 150 ଇଣ୍ଟୁ 365 କଲେ ପାଖାପାଖି 54,000 ଟଙ୍କା ପଡୁଛେ। ଆମର ହଷ୍ଟେଲ ପିଲାକୁ ମୁଇଁ ପଚରାଲି ଯେ ମ୍ୟାଡ଼ାମ୍, ସେମାନେ କହିଲେ ଯେ ତାଙ୍କର୍ ଯେନ୍ ଖାନା ପିନା ଯେନ୍ ଖର୍ଚ୍ଚାଟା ପୁରା ବର୍ଷକଟା ତାକର୍ 10ରୁ 12,000 ଟଙ୍କା ଖର୍ଚ୍ଚା ହଉଛେ। ଯଦି ଆମେ 12,000 ବି ଧର୍ମା ବେଲେ ସେମାନଙ୍କର୍ ରହେବାର୍ ଖର୍ଚ୍ଚା 12,000 ଆର୍ ସେମାନଙ୍କର୍ ଖାନା ପିନାର୍ ଖର୍ଚ୍ଚା 12,000, ମିଶିକିରି ହେଲା 24,000 ଟଙ୍କା। କଲେଜକେ ଆପଣ ଦେବେ 19,000 ଟଙ୍କା, ସେ ଭିତରେ ବର୍ଷ ଯାକର କମ୍ପ୍ୟୁଟର ପ୍ରାକ୍ଟିସ୍ର ଗଲା, ତାପରେ କୋଚିଂ ଫି ଗଲା, ତାରପରେ ତାଙ୍କର୍ ବହି ଦେଲୁଁ, ବେଗ୍ ଦେଲୁଁ, ବେଲ୍ଟ ଦେଲୁଁ, ID card ଦେଲୁଁ ମ୍ୟାଡ଼ାମ୍, ହେଲା। ତାରପରେ ଗଣେଶ ପୂଜା, ସରସ୍ୱତୀ ପୂଜା ବି ଗଲା, ପିକନିକ୍ର ବି ଫିସ୍ ସେଥି ପଲେଇ ଗଲା। ତ ସବୁକେ ଆପଣ ଯଦି ହିସାବ କରବେ, ଇ 19,000 ଆଉ ସିଆଡ଼େ ତାକର୍ ରହେବାରଟା 12 ଆଉ ତାକର୍ ଖାନା ଖର୍ଚ୍ଚା 12, 24, ମିଶାଲେ ଟୋଟାଲ୍ ହଉଛେ 43,000 ଟଙ୍କା। ଖାଲି 43,000 ଟଙ୍କା ସାର୍? ଆର୍ ଆପଣ ଚିନ୍ତା କର, ଆଚ୍ଛା ଧରୁନ୍ ଆପଣ 45,000 ଟଙ୍କା ବି ଧରଲେ, 50,000 ଟଙ୍କା ବି ଧରୁନ୍, ଯଦି ଏକ୍ସଟ୍ରା ଇଆଡ଼ୁ ସିଆଡ଼ୁ ଖର୍ଚ୍ଚା ହେଲା ବି, ତାକର୍ ମାନଙ୍କର୍ ଖାଲି ଫୁଡ଼ିଂ ଖର୍ଚ୍ଚା 54,000, ଆମରଟା କଲେଜ ପ୍ଲସ୍ ଆପଣଙ୍କର ହଷ୍ଟେଲ ରହେବାଟା ପରେ ଖାଇବାଟା ମିଶିକିରି ବେଶୀ ସେ ବେଶୀ ହେଲେ 50,000 ହେବା। ମୋର୍ ବହେନ୍କେ ଆପଣଙ୍କର୍ କଲେଜରେ ପଢ଼ାଲେ ସେ କେରିୟର ଉପରେ ଫୋକସ୍ କରି ପାରବା ତ ସାର୍? ହଁ ମ୍ୟାଡ଼ାମ୍, ଦେଖୁନ୍, ଆମେ ଛୁଆକର୍ କେରିୟର୍କେ ହିଁ ଫୋକସ୍ କରିକରି, କାଏଁକରି ଦେଖୁନ୍, ଇଟା ହଉଛେ ଛୁଆକର୍ ବିଗିଡ଼ଲା ଟାଇମ୍, ଯେନ୍ଟାକି ଆମେ ଟିନ୍ ଏଜ୍ ବୋଲିକରି କହୁଛୁଁ। ତ ସେ ଟାଇମ୍ ଭିତରେ ଛୁଆ କେନ୍ତା କି ନାଇଁ ବିଗିଡ଼ିବେ, କେନ୍ଥି ନାଇଁ ବିଗିଡ଼ିବେ? ସେମାନଙ୍କୁ ଯଦି ଆମେ ପଢ଼ାଥି, ବିଭିନ୍ନ ଆକ୍ଟିଭିଟିଥି ଏନଗେଜ୍ କରିକି ରଖମା। ଆପଣ ଇହାଦେ ଯେନ୍କେ ବି ଯାଉନ୍, ପଚରାବେ, ସବୁଆଡ଼େ ଚର୍ଚ୍ଚା ହଉଛେ, 14 ଘଣ୍ଟିଆ କଲେଜ ବେଲେ ମିଟ୍ କଲେଜକେ ହିଁ ବୁଝୁଛନ୍। ଆପଣ ଦେଖୁନ୍ ଆମର୍ ଟାଇମିଂ, ସକାଲର୍ 5 ବଜେନୁ 7 ବଜେ ତକ୍ ୟୋଗା, ଜୁମ୍ବା, ଏରୋବିକ୍ସ, ତାକର୍ ଫିଜିକାଲ୍ ଫିଟନେସ୍ ଲାଗି। ତାରପରେ ଆପଣ ଆସବେ 7ରୁ 9, ଲେକ୍ଚର ମାନେ ଜୁଗିଥିବେ, ଛୁଆମାନେ ପାଠ୍ ପଢ଼ବେ, ତାକର୍ ଜାଣା ବି ଡାଉଟ୍ ହେବା, ସାଙ୍ଗେ ସାଙ୍ଗେ ସେନୁ ହିଁ ସେନୁ କ୍ଲିୟର୍ କରିଦେବେ। ତାରପରେ 9:40ନୁ 4 ବଜେ ତକ୍ ଡେଲି ସବୁ ସବଜେକ୍ଟର କ୍ଲାସ୍ ହେସି, ତ ସେମାନଙ୍କୁ ଆମେ ଜଲ୍ଦି କୋର୍ସ ସାରି ପାରସୁଁ ସେ ତାର୍ ଦ୍ୱାରା, ଆଉ ରିଭିଜନ୍ ଲାଗି ବେଶୀ ଟାଇମ୍ ପାଏସୁଁ। ତାପରେ ସନ୍ଧ୍ୟା 5ରୁ 7 ତାକର୍ କୋଚିଂ ହେସି ମ୍ୟାଡ଼ାମ୍। ତ ଆପଣ ଦେଖୁନ୍, ସକାଲର 5ନୁ ସନ୍ଧ୍ୟା 7, 14 ଘଣ୍ଟା ତକ୍ ଛୁଆ ଆମର୍ ପାଖେ ରହେଲା। ତ କ୍ୟାରିୟର ଫୋକସ୍ କେନ୍ଥି ନା ହୁଏ ମ୍ୟାଡ଼ାମ୍? ମୁଇଁ ଶୁଣିଥିଲି ଆପଣଙ୍କର କଲେଜରେ ଶିଶୁ ମନ୍ଦିର ବାଗିର୍ ଏନଭାୟରନମେଣ୍ଟ ରଖିଛନ୍। ପୁରାପୁରି ଠିକ୍ ଶୁନିଛନ୍ ମ୍ୟାଡ଼ାମ୍। ଛୁଆମାନଙ୍କୁ ଡିସିପ୍ଲିନ୍ ଶିଖାବାର୍ ଲାଗି, ତାହାକୁ ଠିକ୍ ବାଟେ ରଖବାର୍ ଲାଗି ପାଠ୍ ପଢ଼ା ସାଙ୍ଗେ ସାଙ୍ଗେ ସଂସ୍କାର ଶିଖବାର୍ ଜରୁରୀ ଏ। ହେନ୍ତେ ବି ଭାଗବତରେ କହିଛେ, ଥିଲେ ଥାଉ ପଛେ ଗୁଣ ହଜାର, ଚରିତ୍ର ନଥିଲେ ସବୁ ଅସାର। ତ ସେଥିର୍ ଲାଗି ଆମେ ପିଲାମାନଙ୍କୁ ପୁରାପୁରି ଶିଶୁ ମନ୍ଦିର ବାଗିର୍ ତାକର୍ ପ୍ରାର୍ଥନା ମାହୋଲ ବି ଦଉଛୁଁ। ତାର୍ ପରେ ଛୁଆମାନେ କ୍ଲାସ୍କେ ଯିବାର୍ ଆଗରୁ ସବୁବେଲେ ପାହା ଛିଇକିରି ଜୁହାର କରିକରି ଯାଏସନ୍, ଗୁରୁଜନଙ୍କ ଆଶୀର୍ବାଦ ନେଇକରି ଯାଏସନ୍। ତାର୍ ବାହାରେ ଆମର୍ ଯେନ୍ ପୌରାଣିକ ଶିକ୍ଷା ଅଛେ, ଇସ୍କନ ବାଲାକୁ ଡାକିକରି ଆମେ ତାଙ୍କୁ ଭାଗବତ ଗୀତା ଉପରେ ବି ଟିଚିଙ୍ଗସ୍ ଦେସୁଁ, ବିଭିନ୍ନ ପ୍ରକାର ସେନ୍ତା ମାହୋଲ କ୍ରିଏଟ୍ କରି ରଖସୁଁ, ଯେନ୍ଥି ସେମାନେ ପୁରାପୁରି ସଂସ୍କାରିତ ହେଇକରି ରହିବେ। ତାର୍ ପରେ ବନ୍ଦେ ମାତରମ୍ ଆଉ ଜନଗଣମନ ବି ପ୍ରତିଦିନ ଗୁଆ ହେସି। ଛୁଆମାନଙ୍କର ସୁରକ୍ଷା ଲାଗି କାଣା କାଣା ବ୍ୟବସ୍ଥା ଅଛେ? ଇହାଦେର୍ ଦୁନିଆରେ ସେଫ୍ଟିଟା ସବୁଠାରୁ ଜରୁରୀ ଜିନିଷ୍ ଏ, ସମସ୍ତଙ୍କୁ ଚିନ୍ତା ହେଟା ହିଁ ଲାଗିଛେ। ଆଉ ଆମେ ବି ଆମର୍ କଲେଜରେ ସେଥିର୍ ଲାଗି ବିଭିନ୍ନ ପ୍ରକାର ଷ୍ଟେପ୍ସ ମାନେ ନେଇଛୁ। ସିକ୍ୟୁରିଟିକେ ଆମେ ଟାଇଟ୍ କରବାର୍ ଲାଗି ହୋଲ୍ କ୍ୟାମ୍ପସ୍କେ CCTV surveillance ଭିତରେ ରଖିଛୁଁ। ତାର୍ ବାହାରେ ଛୁଆମାନେ ଯେତେବେଲେ ଆମର୍ ନିକେ ପଢ଼ି ଆସୁଛନ୍, ବାକି ଜାଗା ଆପଣ ଜାଣିଥିବେ ଖାଲି ମ୍ୟାନୁଆଲ୍ ଆଟେଣ୍ଡାନ୍ସ ପକା ହେସି। ଆମେ ଫାର୍ଷ୍ଟ ଟାଇମ୍ ଲାଗି ଲାଇଭ୍ ଆଟେଣ୍ଡାନ୍ସ ସିଷ୍ଟମ୍ ରଖିଛୁଁ, ମାନେ ଛୁଆମାନେ ଯେତେବେଲେ ଆମର୍ ନିକେ ପଢ଼ି ଆସଲେ କି ଯେ ଆଟେଣ୍ଡାନ୍ସଟା ପଡ଼ବା, ସେଟା ଆପଣ ଘରେ ଥାଇକିରି ଜାନିପାରବେ। ସେଥିର୍ଲାଗି ଆପଣଙ୍କୁ ଗୁଟେ ID password ଦିଆହେବା, ସେଥିରେ ଆପଣ ଜାନିପାରବେ ଯେ ପିଲା ପଢ଼ି ଆଇଛେ କି ନା ଆସି। ଯଦି ପିଲା ପଢ଼ି ଆଇଥିବା ବେଲେ ସାଙ୍ଗେ ସାଙ୍ଗେ ଆପଣଙ୍କୁ ଗ୍ରୀନ୍ କଲର୍ର ଗୁଟେ ଆଇକନ୍ ଦିଶବା, ଯଦି ନା ପଢ଼ି ଆଇଥିବା ବେଲେ ରେଡ୍ କଲର୍ର ଦିଶବା, ଯଦି ସେ ହାଫ୍ ଡେ ପଢ଼ି ଆଇଥିବା ବେଲେ ଅରେଞ୍ଜ କଲର୍ର ଆଇକନ୍ ଦିଶବା। ତାର୍ ବାହାରେ ଆପଣ ଯଦି ଦେଖୁଛନ୍ ବେଲେ ଛୁଆ ଯଦି ପଢ଼ି ରେଗୁଲାର ନା ଆସଲା, ଯଦି କେନ୍ସି କାରଣରୁ ସେ ଯଦି କ୍ଲାସ୍ଟା ବଙ୍କ କରୁଛେ ବା କଲେଜ ବଙ୍କ କରୁଛେ, ତାହେଲେ ଆମର ଇନୁ ଗୁଟେ ଡେଡିକେଟେଡ୍ ଟେଲିକଲିଂ ଷ୍ଟାଫ୍ ମାନଙ୍କର ଗୁଟେ ଟିମ୍ ରଖାହେଇଛେ। ସେମାନେ ଆପଣଙ୍କୁ ଫୋନ୍ କରିକିରି ଜଣାବେ ବା ଆପଣଙ୍କନୁ ଖବର ନେବେ ଯେ କାଣା ଅସୁବିଧା ହେଲା, ଯେନ୍ଥିର୍ ଲାଗି ପିଲା ରେଗୁଲାରଲି ପଢ଼ି ନା ଆସବାର୍। ଇହାଦେର୍ ଛୁଆମାନେ ତ ବିନା ମୋବାଇଲରେ ରହି ନା ପାରବାର୍, ତ ସେଥିର୍ ଲାଗି କିଛି ଷ୍ଟେପ୍ ନେଇଛନ୍ କେଁ? ହଁ ମ୍ୟାଡ଼ାମ୍, ଆମେ ଏଥିର୍ ଲାଗି କାଣା କରିଛୁଁ, ଟୋଟାଲ୍ କ୍ୟାମ୍ପସ୍ରେ ମୋବାଇଲଟାକେ ବ୍ୟାନ୍ ହିଁ କରିଦେଇଛୁଁ। ମୋବାଇଲ ଯଦି ବ୍ୟାନ୍ କରିଛ, ତ ଛୁଆର କିଛି ଅସୁବିଧା ହେଲେ ଆମେ କେନ୍ତି ଜାନିପାରମୁ? ଯଦି ଛୁଆର ଇନ୍ କେସ୍ କିଛି ପ୍ରୋବ୍ଲେମ୍ ହେଲା ବି, ବେଲେ କଲେଜରେ ଆମର୍ ପାଖେ ପାଞ୍ଚଟା ମୋବାଇଲ ଅଛେ, ଯାହାର ଦ୍ୱାରା ଛୁଆ କଣ୍ଟାକ୍ଟ କରିପାରବା ଆପଣଙ୍କୁ। ତାର୍ ବାହାରେ ଆମର୍ କଲେଜରେ ଆମେ ମେଣ୍ଟର ସିଷ୍ଟମ୍ ରଖିଛୁଁ, ସ୍ପେସିଆଲ୍ ମେଣ୍ଟର ସିଷ୍ଟମ୍, ଯେନ୍ଥି ଆମର୍ ଷ୍ଟାଫ୍, ଯେମାନେ ଆମର୍ ଲେକ୍ଚରର୍ସ ରହିଛନ୍, ସେମାନେ ତାଙ୍କର୍ ଅଣ୍ଡରରେ କିଛି ଛୁଆମାନଙ୍କୁ ସ୍ପେସିଆଲି ମେଣ୍ଟର ଗାଇଡ଼ କରସନ୍, ତାକର୍ ସବୁ ପ୍ରୋବ୍ଲେମ୍କେ ସଲ୍ଭ କରବାର୍ ଲାଗି। ତ ଯଦି କିଛି ମାଇନର୍ ପ୍ରୋବ୍ଲେମ୍ ହଉଛେ ଛୁଆର, ତ ସେ ଲେଭେଲ୍ରେ ହିଁ ସଲ୍ଭ ହେଇଯିବା। ଯଦି କିଛି ନର୍ମାଲ୍ ମେଡ଼ିକାଲ୍ କିଛି ପ୍ରୋବ୍ଲେମ୍ ବି ରହୁଛେ, ବେଲେ ବି ଆମେ ନିଜେ ମେଡ଼ିକାଲ୍ ଫେସିଲିଟି ତାଙ୍କୁ ଆଭେଲେବୁଲ୍ କରାସୁଁ, ହେଲା। ତ ହେଥିର୍ ଲାଗି ଆପଣଙ୍କୁ କିଛି ୱରିଡ୍ ହେବାର୍ ନାଇଁନ। ଯଦି କିଛି ମେଜର ପ୍ରୋବ୍ଲେମ୍ ହେଲା, ବେଲେ ବି ଆମେ ଆପଣଙ୍କୁ କଣ୍ଟାକ୍ଟ କରିକି ଜଣାମୁ। ଆପଣଙ୍କର କଲେଜରେ ଛୁଆ ନାଁ ଲେଖାଲେ ଷ୍ଟାଇପେଣ୍ଡ ପାଇବେ ତ? ହଁ ମ୍ୟାଡ଼ାମ୍, ନିଶ୍ଚିତ ଭାବରେ ପାଇବେ। ଇତାର୍ ଆଗରୁ ବି ଯେନ୍ମାନେ ଆମର୍ କଲେଜନୁ ପଢ଼ୁଛନ୍, ସେମାନେ ଅଲରେଡ଼ି ଷ୍ଟାଇପେଣ୍ଡ ପାଇସାରିଲେନ। PMS scholarship ଆଡ଼ୁ ଆପ୍ଲାଏ କଲେ ଆମେ DWO ଆଡ଼ୁ ରେକଗ୍ନାଇଜ୍ଡ ହଉଁ, ତ ଆମର୍ ନିକେ ଆଏସି, ଆମେ ତାଙ୍କୁ ଭେରିଫାଏ କରସୁଁ, ପିଲା ଷ୍ଟାଇପେଣ୍ଡ ପାଉଛନ୍। ଛୁଆକର୍ ଟ୍ୟାଲେଣ୍ଟକେ ସୁଯୋଗ ଦେବାର୍ ଲାଗି କାଣା କାଣା ବ୍ୟବସ୍ଥା କରିଛନ୍? ବଢ଼ିଆ କ୍ୱେଶ୍ଚିନ୍ଟେ ପଚରାଲେ। ଖାଲି ପାଠ୍ ପଢ଼ଲେ ତ ନା ହୁଏ, ସବୁ ଛୁଆକର୍ ନିଜର୍ ନିଜର୍ ୟୁନିକ୍ ଟ୍ୟାଲେଣ୍ଟ ଥିସି ମ୍ୟାଡ଼ାମ୍। ଆର୍ ସେଟାକେ ଆମେ ବି ଧ୍ୟାନ ଦେଇଛୁଁ, ଯେନ୍ଥିର୍ ଲାଗି ଯେନ୍ତା ବାକି ଜାଗାରେ ହେସି, ଆମର୍ ଇନୁ ବି ହେନ୍ତା ପ୍ରତିବର୍ଷ ଆନୁଆଲ୍ ଫଙ୍କସନ୍ ହେସି, ସେଥିରେ ସେମାନେ ଟ୍ୟାଲେଣ୍ଟ ଶୋ କରିପାରବେ। ତାର୍ପରେ ଆମର୍ ଯେନ୍ ଆନୁଆଲ୍ ସ୍ପୋର୍ଟସ୍ ହେସି, ସେଥିରେ ସେମାନେ ଭାଗ ନେଇପାରବେ। ତାର୍ ସାଙ୍ଗେ ସାଙ୍ଗେ ଆପଣ ଦେଖୁନ୍, ଆମେ ଗୁଟେ ନୂଆ ଜିନିଷଟେ ଇନିସିଏଟିଭ୍ କରିଛୁଁ, ଯେନ୍ଟାକି ହଉଛେ ପ୍ରତି ମାସ 27 ତାରିଖ ଆମେ ନୋ ବୁକ୍ ଡେ ବୋଲିକିରି ଘୋଷଣା କରିଛୁଁ। ତାର୍ ଦ୍ୱାରା କାଣା ହେବା, ସେଦିନ ପିଲାମାନେ ବହି ଆନିକିରି ନାଇଁ ଆସନ୍, ତାକର୍ ଭିତରେ ଥିବା ୟୁନିକ୍ ଟ୍ୟାଲେଣ୍ଟକେ ଆମେ ଚିହ୍ନବାକେ ଚେଷ୍ଟା କରସୁଁ, ସେମାନେ ନିଜର୍ ଟ୍ୟାଲେଣ୍ଟକେ ଆମର୍ ଆଗାଡ଼େ ଦେଖାସନ୍। ଯାହା ବି ଜିନିଷ୍ ଆପଣ ବୁଝାଲେ, କହେଲେ, ସବୁ ଜିନିଷ୍ ତ ବହୁତ ଭଲ୍ ଅଛେ ସାର୍। ଠିକ୍ ଅଛେ ସାର୍, ନମସ୍କାର। ନମସ୍କାର।